ଆଉ 3 ଦିନ ରହେଲା ଆମର୍ ସିଷ୍ଟରର ମ୍ୟାରେଜ୍। ବିହାଘର ଦିନେ ନୂଆ ଶାଢ଼ୀ ନି ପିନ୍ଧଲେ ନିଜକେ ନୂଆ ନୂଆ ନି ଲାଗେ। ସେଥିଲାଗି ଆମେ ଟିକେ ପଲେଇ ଆସ୍ନୁ ସପିଂ କରବାର୍ ଲାଗି କେସିଙ୍ଗା ବଗାଡ଼ର ନୂଆ ପୁଲିସ କେ ଦେଖିକରି। ଆମର୍ ଗାଡ଼ି ମୁଡ଼ି ଦେନୁ ଡାଇରେକ୍ଟ ପାଜଲକେ। ଗୁଡ଼େ ପିନ୍ଧବାର୍ ପାଜଲ ନି ସେ, ପାଜଲ ପରିଧାନକେ, ଯେନ୍ ଜାଗାରେ ସର୍ବଗୁଣ ସମ୍ପନ୍ନ ବିଭିନ୍ନ ପ୍ରକାର ଲେହେଙ୍ଗା ଚୋଲି ନୁ ଆରମ୍ଭ କରି କରି ମୁଡ଼ର ଓଢ଼ଣୀ ତକ୍ ମିଲସି। ଗାଡ଼ି ନୁ ଉତରିଲା ପରେ ଖରାଟା ଏତେ ହଉଥିଲା ଯେ ଲାଗଲା ଯେନ୍ତା କି ସୂର୍ଯ୍ୟ ଦେବତା ମୋର୍ ଉପରେ ରାଗିଛନ୍। ପଛ୍ ଆଡୁ ଆବାଜ ଆସଲା, "ତୁଇ ଏସିରେ ଏତେ ଟାଇମ୍ ଥିଲୁ ବୋଲେ ତତେ ଗରମ ଲାଗୁଛେ।" ଆସୁ ଆସୁ ଏତେ ଭୋକ୍ କଲା ଯେ ଯେତ୍କି ଖାଇଲେ ବି କମ୍ ପଡ଼ବା ଲାଗୁଥିଲା। କେନ୍ତା ସହଜେ ଗୁଟେ ଦୋସା ଖାଇଦେନି ଯେ ଖାଲି ନ ପେଟ୍ ପୁରି କରି ଅଗଲି ଗଲା। ଏଟା ଦେଖିକରି ମତେ ଫିଲ୍ ଆସଲା, ମୁଇଁ ଚେରି ପଟି ତ ନେଇ ସେ। ଚେରି ଯେନ୍ତା ଗୁଟେ ଦାନା ଖାଇଲେ ପେଟ୍ ପୁରସି, ମୁଇଁ ସେନ୍ତା ଫାଲି ଖାଇଲାକେ ପେଟ୍ ପୁରଲା। ଗାଡ଼ି ନୁ ଆସୁ ଆସୁ ଭାବୁଥିନି ପିଜ୍ଜା, ବର୍ଗର, ମୋମୋଜ ଖାଇମି ବୋଲି। ଦୋସାରେ ହିଁ ଭୋକ୍ ମରି କରି ମନ୍ ମାନିଗଲା। ଭିତରେ ତ ଭିଡିଓ ବନାବାର ଲାଗି ମନା କଲେ, ଆରୁ କହିଲେ ସିସିଟିଭି ତମକେ ଡୁକ୍ ଡୁକ୍ କରି ଦେଖୁଛେ ବୋଲି। ବିହା ସିଜନ ଲାଗି ଏତ୍କି ଭିଡ ଥିଲା ଯେ ମତେ 5 ମିନିଟ ଲାଗି ଅଟକିବାକେ ପଡଲା। ଇ 5 ମିନିଟରେ ତ ମୁଇଁ ଗୁପଚୁପ୍ ବାଲାନୁ ପାଞ୍ଚଟା ଗୁପଚୁପ୍ ଖାଇ ସାରତିନ। କେନ୍ତା ଶାଢ଼ୀ ଆନିଛେଁ ଯେ ନେକ୍ସଟ ଭିଡିଓରେ ଦେଖାମି। ଇନୁ ଆମର୍ ଚିହ୍ନା ଜନା ଲୋକେ ଦେଖନି, ଯେ କି ଆମର୍ ମାମୁ ଘରର୍ ଭାଇଲ୍ ଦିଆ ପଡବା କେଁ ବୋଲି ଟିକେ ବି ନି ଦେଖଲେ। ସେ ଲୋକ୍ ଦଉତ୍ କି ନି ଦଉତ୍, ଆମେ ବିଲ୍ ଦେଇକରି ଫଟୋ ହେବାର୍ ଲାଗି ପଲେଇ ଆସ୍ନୁ। ପିପିକେ ଦେଖିକରି ମତେ ପାପାକେ ପରି ଏନ୍ତା ଲାଗଲା। ଶାଢ଼ୀ ପଟା କିଣା ସରଲା। ତାପରେ ପାଲୁ ଆସ୍ଲା ଫେନ୍ସି ସାମାନର। ତାପରେ ମନେ ପଡଲା ଆମର ତ ଫେନ୍ସି ଦୁକାନ ଅଛି, ଇନୁ କାଁଜେ କିଣମି ବୋଲି ସାଙ୍ଗେ ସାଙ୍ଗେ ବାହାରି ପଡନି ବ୍ୟୁଟି ପାର୍ଲର। ଭୋଜି ଖିଆ ସିଜନ ଆସୁଛେ, ଭୋଜି ଖାଏମା। ଇ